ଫାଇନାଲି ଆମେ ବହୁତ ଦୂରକେ ପହଞ୍ଚି ଗଲୁନ। ତ ଦେଖ, ସିଆଡ଼େ କେତେ ଉପରେ ଅଛେ ଆମେ। ଏଇଟା ବଳଦ ଦେଖି। ହେ ଗାଇସ୍, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆଶା କରୁଛେଁ ତମେ ସମସ୍ତେ ଭଲରେ ଥିବ, ମୁଇଁ ବି ଭଲରେ ଅଛେଁ। Welcome to my second vlog. ତ ଏଛେନ୍ ଆମେ ଯିମୁ ମହାବୀର। ତ ଦେଖୁଁ କେନ୍ତା କାଣା ହଉଛେ। ତ ଏଛେନ୍ ମୁଇଁ ଗାଡ଼ି ଧୁଇମି, ଫିଲହାଲ ଗାଡ଼ି ଧୁଇମି, ତାରପରେ ଯିମୁ ଆମେ। ତ let's enjoy. ଆମେ ଫାଇନାଲି ପହଞ୍ଚି ଗଲୁନ ମହାବୀରକେ ଆଜେ। ତ ମହାବୀରକେ ଆମେ ପହଞ୍ଚିଲୁ, ଏଛେନ୍ ଉପରେ ଚଢ଼ମୁ। ଆଜେ ଦେଖ, ଇଆଡ଼ୁ ଲୋକମାନେ ଚଢ଼ୁଛନ୍। ତ ଉପରକେ ଚଢ଼ମୁ, କେନ୍ତା କାଣା ହଉଛେ ଦେଖୁ। ସୁମନ୍ତ ଆର୍ ଲବ କୁଶ ସମସ୍ତେ ଆମକେ ବାଟେ ଡାକିଛନ୍। ତ ତାଙ୍କର୍ ନିକେ ଆଗ ଯିସୁଁ, ଭିଡ଼ ଘାଟେସୁଁ, କେନ୍ତା କାଣା ହଉଛେ। ଫାଇନାଲି ଆମେ ମହାବୀର ପହଞ୍ଚି ଗଲୁନ। ତାରପରେ ଏଛେନ୍ ପାହାଡ଼ ଉପରକେ ଚଢ଼ବାର୍ ଲାଗି ପ୍ରୟାସ କରମୁ। ଆଉ ପାହାଡ଼କେ ଚଢ଼ମୁ, କେତେ କାଣା ଚଢ଼ି ପାରମୁ, ତମକେ ଦେଖାମି, ଏନ୍ଜୟ କରବ। ତ ପାହାଡ଼ ଟିକେ ପିଲାମାନେ ଏଇଠି ଅଛନ୍। ଫାଇନାଲି ଲବ, କାହ୍ନା, ସୁମନ୍ତ ଆଉ କୁଶ ଆସଲେ। ତ ଏଛେନ୍ ଆମେ ଯାଉଛୁ, ପାହାଡ଼ ଚଢ଼ମୁ ଆରେ। ତ ଦେଖୁଁ। ତ ଆମର୍ ଝାଲମୁଢ଼ି ରେଡି ହେଇଯାଉଛେ। ତ ଆମେ ଝାଲମୁଢ଼ି ଖାଇମୁ, ଉପରକେ ଯିମୁ। ସାଉଣ୍ଡ ରେକର୍ଡିଂ ନାଇଁ ହଉଥିବା। ହଉଛେ, ହଉଛେ। ଫାଇନାଲି ଆମେ ବହୁତ ଦୂରକେ ପହଞ୍ଚି ଗଲୁନ। ତ ଦେଖ, ସିଆଡ଼େ କେତେ ଉପରେ ଅଛେ ଆମେ। ତ ହେତ୍କି ଉପରେ ଆମକେ ଯିବାର ଅଛେ, ତାରପରେ ସେନୁ ତାର ଆଉ ଉପରେ ବି ଅଛେ, ତମକେ ମୁଇଁ ଦେଖାମି। ତ ଗାଇସ୍, ଆମେ ବହୁତ ନିଚେ ଗଲୁନ। ଆଜ୍ ଦେଖ, ଆଉ ପେସେନ୍ସ ନାଇଁ ଚଢ଼ବାର୍, ତଥାପି ଆମେ ଚଢ଼ବାର୍ ଚେଷ୍ଟା କରମୁ। ତ ଆଦେ ନଉଛନ୍ ଫ୍ରେଣ୍ଡ ମାନେ, ଆଉ ଆଦେ ଆମର ବେଷ୍ଟି ବାବୁ। ତ ଗାଇସ୍, ଇଟା ଆମର 3 ନମ୍ବର ଷ୍ଟପେଜ୍ ହେ। ପାଣି ଟିକେ ଦେ। A few moments later. ତ ଗାଇସ୍, ଇଟା ମନ୍ଦିର ହେ, ଯେନ୍ଟା କି ପାହାଡ଼ ଉପରେ ଅଛେ, ଆମେ ଏନକେ ଆସିଛୁଁ। ତ ବହୁତ ଭିଡ଼ ଅଛେ, ଦର୍ଶନ ତ ନି ହୁଏ। ତ ଦେଖো କେନ୍ତା କାଣା ହଉଛେ। ହେ ଗାଇସ୍, ତ ଆମେ ଫାଇନାଲି ପାହାଡ଼ ଉପରେ ଚଢ଼ି ଗଲୁନ। ତ ପାହାଡ଼ ଉପରେ ମନ୍ଦିର ଗୁଟେ ଅଛେ, ତ ଆଜି ଦେଖ, ଦୀପକ ଦାଦା ଆଜି ଚନା ଖାଉଛନ୍। ତ ଆଜି ଆମର ରଞ୍ଜନ ବାବୁ। ଆଉ ପୁରା ଉପରେ ଚଢ଼ି ଗଲୁନ, ତାରପରେ ଉପରେ ଆଉ ଗୁଟେ ମନ୍ଦିର ଅଛେ, ଯେନ୍ଟା ପଡୁହାଲ ଅଛନ୍, ସେନକେ ଆମେ ଯିବାର୍ ଲାଗି ମାନେ ପେସେନ୍ସ ନି ନା, ସେନ ଉତରିମୁ ଆଉ ମେଢା ଯିମୁ। ତ ଗାଇସ୍, ସେନ ଆମର ଫଟୋ ସୁଟ୍ ହେବା। ଆଉ ଦେଖ। ଲୋକେସନ୍ ବହୁତ ପ୍ୟାରା ଅଛି, ବ୍ୟାକ୍ କ୍ୟାମେରାରେ ଦେଖଉଛେଁ। ସେସେନ୍ ଆମେ ମେଢା ଯିବାର କ୍ୟାନସେଲ୍ ହେଇଗଲା ବୋଲି ଲମତି ଯିମୁ, ତ ଟାଇମ୍ ଲେଟ୍ ହେଇଗଲାନ। ଏସେନ୍ ଆମର ସ୍ପ୍ରାଇଟ୍ ପାର୍ଟି ଚାଲୁଛେ। ତ ଏସେନ୍ ଆମେ ସ୍ପ୍ରାଇଟ୍ ପିଉଛୁ, ତାରପରେ ଏସେନ୍ ଆମେ ଯିମୁ ଲମତି। ତ let's enjoy the video, don't skip. Finally guys, ଆମେ ଲମତି ମନ୍ଦିର ପହଞ୍ଚି ଗଲୁନ। ତ ପଛଆଡ଼େ ଦେଖ, ଲମତି ମନ୍ଦିର ଇଟା ଏ। ତ ଫ୍ରଣ୍ଟ ଆଡ଼ୁ ଦେଖାମି ତମକେ କେନ୍ତା ଭଲ୍ ଲାଗ୍ବା କାଣା। ଆଉ ଇଟା ନଦୀଟା ଏ। ସିନା ସିଙ୍ଗଡ଼ା ପାର୍ଟି ହଉଛି, ସିଙ୍ଗଡ଼ା ଖାଉଛୁ। ଆଉ ଦୀପକ ଦା ବି ଖାଉଛନ୍। ଆରି ସୁମନ୍ତ ବି ଖାଉଛେ, ଅଭିଲାଷ ବି ଖାଉଛେ। ଆଉ ସୁଜିତ କେ ବି ମିଲଲାନ, ଅଜୟ କେ ବି ମିଲଲାନ। ହଁ। ମୁନି କେ ବି ପଲେଇ ଆଇଲା। ତ ଫାଇନାଲି ଲମତି ମନ୍ଦିର ବୁଲି ପକାଲୁ। ତ ଏଛେନ୍ ଆମେ ଲମତି ମନ୍ଦିର ନୁ ଘରକେ ଯିମୁ। ତ ଦେଖାମା ନେକ୍ସଟ ବ୍ଲଗ୍‌ରେ। ତ ଭିଡ଼ିଓର ଲାଇକ୍ ଏମ୍ ତ ମୁଇଁ ହେନ୍ତା କିଛି ନି ରଖବାର୍। ଯଦି ଭିଡ଼ିଓ ଭଲ୍ ଲାଗଲା ତ ଦିଲ୍ ସେ ଭାଇ, ଦିଲ୍ ସେ ଲାଇକ୍ କରବ। ଆଉ ଦେଖାମା ନେକ୍ସଟ ବ୍ଲଗ୍‌ରେ, ବାଏ। ଏକଲା ଏକଲା ନା। कौन हैं ये लोग? कहां से आते हैं ये?